ଆମର୍ ଗାଁରେ ସାବିତ୍ରୀ ବ୍ରତ କେନ୍ତା କରୁଛନ୍, ଯଉଁ ଟିକେ ବୁଲି ହେମା। ସବୁଥିରେ ମୁଇଁ ପଛେ ପଡ଼ି ଯାଏସିଁ ପରେ, ପହଞ୍ଚୁ ପହଞ୍ଚୁ ପୂଜା ସରି ବସିଥିସିନ। ଆମର୍ ଗାଁର ଶିବ ମନ୍ଦିର ଠାନେ ପୂଜା ଚାଲିଛେ। ଇ ଢୋଡ଼ ବୁଢ଼ା ବର୍ଗ ଚଲେ ସଭେ ଜୋଟ ହେଇକରି ସାବିତ୍ରୀ ବ୍ରତର ପୂଜା କରୁଛନ୍। ପୂଜାରୀକେ ଦାନ ଦକ୍ଷିଣା ଦେଇକରି ମୁଡ଼ିଆ ମାରୁଛନ୍। ଗାଁର ପ୍ରାୟ ବଡ଼ଭାଗୀ ମା ମାନେ ପୂଜା କରୁଥିସନ୍। ସର୍ବସଂହାରଣ ବିଶ୍ୱନାଥ ବିଶ୍ୱାମ୍ବର ନାଶନ ଦେବ ଦାନବଙ୍କ ପର। ଠାଡ଼ ମଇଦାନେ ସବୁ ମା ମାନେ ଏତେ ଖରାରେ ଏତେ ବେଲ ତକ୍ ଉପାସେ ରହିକରି ପୂଜା କରୁଛନ୍। ତାଙ୍କର୍ ପରିବାର ଖୁସିରେ ରହୁନ୍, ଇଟା ମୋର୍ ଆଡୁ ଭଗବାନ ଠାନକେ ଗୁଟେ ଆପ୍ଲିକେସନ ଏ। ଇ ଜାଗାର ବାତାବରଣ ଏଜ୍ ଗୁଟେ ଦୁସରା ଲାଗୁଛେ, ବହୁତ ଶାନ୍ତି ଆଉ ଆନନ୍ଦ ଲାଗୁଛେ। ବଡ଼ମା ଆସିକରି ମତେ ପ୍ରସାଦ ଦେସନ୍, ମତେ ବହୁତ ଖୁସି ଲାଗ୍ସି। ମୁଇଁ ଗୁଟେ କଥାଟେ କହେମି, ଯାହାର ଲାଇଫରେ ବିତିଛେ ସେ ଭଲ ଭାବେ ଜାନବ। ଛୁଆ ବେଲେ ସାବିତ୍ରୀ ବ୍ରତ ଦିନେ ପଡ଼ାର ସବୁ ଘରୁ ଦନା ଦନା ପ୍ରସାଦ ଆନି ଦିଅନ୍। ସବୁ ପ୍ରକାରର ଫଲମୂଲ ମିଶା ଗୁଲା ଥାଏ। ମୁଇଁ ଛୁଆ ଥିଲା ବେଲେ ଆମର୍ ଲାଗି ତ ଫଲମୂଲ ସପନ ଥିଲା। ବେଲେ ସାବିତ୍ରୀ ବ୍ରତ ଦିନ ଆସିଗଲେ କି ଫଲମୂଲ ଖାଇବାର୍ କେ ମିଲେ ଯେ ବଡ଼ା ଔଷଧ ଲାଗେ। ଆଉ ବେଲୁ 4 ବାଜି ଗଲେ କି ଡିଡି ଓଡ଼ିଆ ନ ସାବିତ୍ରୀ ବ୍ରତର ଫିଲ୍ମ ଲାଗେ ଯେ ଆମେ ଅଲଗା ଘରକେ ଦେଖି ଯାଉଁ। ମଣିଷର ହସ ଖୁସି, ଶାନ୍ତି ଆଉ ଆଦର୍ଶ ଜୀବନ ଜିଇବାରେ ସବୁ ଜିନିଷ ଭିତରୁ ଇ ସାବିତ୍ରୀ ବ୍ରତ ଗୁଟେ ଅନ୍ୟତମ ଏ।